ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ସେ ନୋ ପେ ନୋ ସାର୍ଟ ବେଲେ, ମୁଇଁ କେନ୍ତା ତମକୁ ଦବଡ଼େଇନି, ବେଲଗଦାରେ ଉବୁଡ଼େଇ ପଡ଼ି ଦିଅ ଯେ, ମୁଇଁ ଫେନ୍ କଡ଼କଡ଼ି ଯାର ପଡ଼ି ଦୁଲ କରି। ଆର୍ ମୋର୍ ମାସି କୁଣି ମାନେ ବନେଇଥାଏ, ମୋର୍ ବଇଁଶୀରେ ସବୁ କୁଣିକେ ଗଲେ ଗଲେ ଦିଏ ଆର୍ ଫିକି ଦିଏ ସବୁ ଯେତେ। ମତେ ଏଇଥୁ ଲାଗି ବାନ୍ଧିଥିଲେ ଥରେ। ଆଗୋ ତୋର ବି ଭାଗ୍ୟ ଯେନ୍ତା ନାଇଁ ଗୋ, ଆରେ ମୋର୍ ବି ଭାଗ୍ୟ ହେନ୍ତା ଗୋ, ଇଟା ବିଧାତା କରିଛେ କେନ୍ତା। ଆର୍ ତୁମେ ବି 12ଟା ଭାଇରୁ ସାନ୍ଟା ହେଲେ ଗୋ, ଆର୍ ମୁଇଁ ବି ଆଠଟା ଭାଇରୁ ସାନ୍ଟା। ବୋଇଲେ ମୁଇଁ ବି ଆଠଟା ଭାଇରୁ ସାନ୍ଟା ହେଲେ, ତୁମେ 12ଟା ବହେନରୁ ଛେଦଲିଟା। ହଏ, ମତେ ଛେଦିକିରି ବାହାର କରିଥିଲେ। କେନ୍ତା ସେ ମତେ ଛେଦଲିଟା ବୋଲଛ? ଆରେ ଟୁକେଲ ମନକୁ ଛେଦଲିଟା ବଲସନ୍, ଆର୍ ପିଲା ମନକୁ ଯେ ସାନ୍ଟା ବଲସନ୍। ବାବୁରେ, ସଖା, ମୋର୍ ମାଇର ଭାଗ୍ୟ ଯେନ୍ତା, ମୋର୍ ବି ଭାଗ୍ୟ ହେନ୍ତା। ହଁ। ବାବୁରେ, କୃଷ୍ଣଙ୍କୁ ଯେନ୍ତା ଜନ୍ମ ହୁନସାର, ତମ୍ବା ପାତ୍ରରେ ବସୁଦେବ, ବର୍ଷା ଘିଡ଼ି ଘିଡ଼ି ଜଳ ଜଳ ମେଘ ଗରଜନ ହଉଥାଏ, ଆର୍ ଗୋପପୁରେ ନେଇକରି ଥୁଇଦେଲେ। ମୋର୍ ମାଇକେ ବି ସୁପକ ସୁପ୍ରଭା ସୁରିଟା ବୋଲିକରି ଯମୁନା ନଦୀରେ ଗୁଟେ, ବାବୁରେ, ଯମୁନା ନଦୀରେ ମୋର୍ ମାଇକେ ନେଇକରି ଉହୁଲେଇ ଦେଲେ। ତ ତାକର ଭାଗ୍ୟ ଯେନ୍ତା, ମୋର୍ ବି ଭାଗ୍ୟ ହେନ୍ତା। ଆଗୋ ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ମୋର୍ ବି ଭାଗ୍ୟ ହେନ୍ତା। ଇଟା କା ବିଧାତା କରିଛେ କେନ୍ତା। ଏ ତୁମେ ବି 12ଟା ଭାଇରୁ ସାନ୍ଟା ହେଲେ ଗୋ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ବାବୁରେ, ଏନ୍ତା କଥାଟେ ପଚରାମା ଯେ ପ୍ରକୃତ ମାଇ ଘର ବୋଲିକି ନୁହେଁ ଯେ ଜଣା ପଡ଼ିଯିବା। ମା ପଚରା ନାଇଁ ଯେ। ହଁ, ହଁ। ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ଆରେ ବରଷକୁ ଥରେ ଭୂଇଁ, ମାଇ ଗୋ ବରଷକୁ ଥରେ ଭୂଇଁ। ଏଟା ତ ଜାନିଛୁ ନା ରେ। ଜାନିଛ। ସ୍ତ୍ରୀ ରଜବତୀ ମାସକୁ ଥରେ ଆର୍ ଭୂମି ରଜବତୀ ବର୍ଷକୁ ଥରେ। ଏଟା ପଚରି ଯାଇଛ। ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ଆରେ ବରଷକୁ ଥରେ ଭୂଇଁ, ମାଇ ଗୋ ବରଷକୁ ଥରେ ଭୂଇଁ। କହ ତ। ଆରେ କେ ରଜବତୀ ଦିନକୁ ଥରେ ଯେ କହିଦେବ ରାଧା ମାଇ। ଏନ୍ତା କଥା ମାନେ ନାଇଁ କହବ ଗୋ। ଆଚ୍ଛା। କାହାର କାହାନୁ ଶୁନି କରି ନା ହେଲା କଥା ମାନେ ନାଇଁ କହବ। କେନ୍ତା? ଇଟା ସବେ ଜାନିଛ ବସ। କେ ରଜବତୀ, କିଏ ରଜବତୀ ସକାଲ ପାଇଲେ ଖାଏ, ସକାଲ ପାଇଲେ ଖାଏ ହଉଛି। ବୋଲେ ଡେଲି ବୋଲ। ଦିନକ ଥରେ। ଦିନକ ଥରେ। ବୋଲେ ସବୁଦିନ ଯେ ରଜବତୀ ହେବା ଲୋ ବନି, ଆର୍ ବଞ୍ଚବା, ପଟ କରି ମରବା। ପଟ କରି ମରେ କି ରଟ କରି ମରୁ, ସେନେ ଆମର କିଛି ଯାଏ ଆସ ନାଇଁ। ହେଲେ ଆମେ ଯେନ୍ଟା ପଚରେଇଛୁ ସେ କଥା କହେବା ଲାଗି ବାଇଜନ। ନାଇଁ କି ନି? ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ ବରଷକୁ ଥରେ ଭୂଇଁ, ମାଇ ଗୋ ବରଷକୁ ଥରେ ଭୂଇଁ। ଆରେ କେ ରଜବତୀ ଦିନକୁ ଥରେ ଯେ କହିଦେବ ରାଧା ମାଇ। ଆରେ କେ ରଜବତୀ ଦିନକୁ ଥରେ ଯେ କହିଦେବ ରାଧା ମାଇ। ଆରେ ବିପିନ ବୋଲେ କହେବ ମତେ ଗୋ, ବିପିନ ବୋଲେ କହେବ ମତେ ରେ, ବିପିନ ବୋଲେ କହେବ ମତେ। ଆରେ ବିପିନ ବୋଲେ କହେବ ମତେ ଗୋ, ବିପିନ ବୋଲେ କହେବ ମତେ ରେ, ବିପିନ ବୋଲେ କହେବ ମତେ। ସେ ତ ବୟା ରଙ୍ଗୀର ବେଟା, ତୁମେ ବି 12ଟା ଭାଇରୁ ସାନ୍ଟା ହେଲେ ଗୋ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ବାବୁରେ, ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ହେଲେ କେ ରଜବତୀ ଦିନକୁ ଥରେ? ଇ କଥା କହିଦେଲେ ବିଶ୍ୱାସ କରବା ପରେ ପିଲାର ପଲାବା ତାଙ୍କର ଘରକେ ବଲ ବୁଝା। କାଏଁ ହେଲା ଗୋ? କଥାଟା ଯେବେ କହିଦେବ ନାଇଁ ନା। ସତେ କାଁ? ଏନ୍ତା କାଁ? ତାହେଲେ କହିଦଉଛୁ ନାଇଁ କାଁ? ନନୀ ଲୋ, ଆମକୁ ପଚରେଇଛନ୍, ସ୍ତ୍ରୀ ରଜବତୀ ମାସକୁ ଥରେ। ଏଁ? ନନୀ ଲୋ, ନନୀ ଲୋ, ଗୁଟେ କଥା ଲେ ବନି, ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ। ଇଟା ତ ସମସ୍ତେ ଜାନିଛନ୍, ସମସ୍ତେ ଆଜ୍ଞା ମାନେ ଜାନିଛନ୍, ମା ଭଉଣୀ ମାନେ ବି ଜାନିଛନ୍। ହଏ, ହଏ। ହେଲେ କିଏ ପରେ ସବୁଦିନେ ପରେ ରଜବତୀ ହଉଛି? ହଁ, ହଁ, ହେଟା ହେଲା ମେନ୍ ପଏଣ୍ଟ। ଖିଚଡ଼ି କଥା ମାନେ ନାଇଁ କହବ ଗୋ। ଖିଚଡ଼ି କଥା ନାଇଁ, ତମେ କହେଲେ ସୁଖ ଲାଗ୍ସି ଆର୍ ଆମେ କହେଲେ। ହଁ, ହଁ। ନନୀର, ତାହେଲେ କହିଦେମା ନାଇଁ କାଁ? କହିଦେମା ନା। ହେଲେ ସତ୍ କରି କରି ଆବ ଯ, ଇ କଥା ଯଦି କହିଦେଲା ବଏଲେ, ଫିରି ଯିବେ ବଏଲେ, ସତ୍ କରି କରି ଆବ ଯ। ସିଓର, ସିଓର, ସିଓର। ଆମେ ବିଶ୍ୱାସ କମୁ, ଇଟା ମାଇ ଘର ଘରକେ ଆଇଥିନୁ, ଆମକୁ ନି ପଚରାଲେ, ନି ଉଚରାଲେ ବଲମୁ, ଅଭିଶାପଟେ ଦେମୁ, କେବେ ଛୁଆ ପୁତା ନି ହନ୍, ବାଞ୍ଝ ନାଇଁ ଥିବ ବଲିକରି ଅଭିଶାପ ବି ଦେମୁ, ଆର୍ ପଲାମୁ। ନାଇଁ କାଁ? ହେଲେ ବି କହିଦେମୁ ନାଇଁ କାଁ? ଆର୍ ଧୀର ମନେ ଶୁଣ ଗୋ ଆଗେ ମୋର ମଗନ ଗୋ, ଏକାମ୍ର କାନନ କଥା। କୃତିବାସ ବେନି ଦତ୍ତା କୁମାରୀଣ ଗୋ, ସଗିରେ ପାର୍ବତୀ ମାତା। କୃତିବାସ ବେନି ଦତ୍ତ କୁମାରୀଣ ଗୋ, ସଗିରେ ପାର୍ବତୀ ମାତା। ସେହି ସମୟରେ ମହାଦେବ ଆସି କହନ୍ତି ସେଇ ଯେ ବାଣୀ। ଶୋଷରେ କାତର ବାଘେ ମହେଶ୍ୱର, ଦିଅ ମୁଁ ପିଇବି ପାଣି। ନନିଲ, ସେଇ କୃତିବାସ ବେନି ଦୈତ୍ୟକୁ ସଂହାର କରି କରି ଆସିଲେ ସେଇ ମା ପାର୍ବତୀ ମାତା। ତାରପରେ ନିଦ୍ରା ଯାଇଛନ୍, ମାନେ ଶୋଇ ପଡ଼ିଛନ୍। ମହାଦେବ ଯେତେବେଲେ ଆସିକରି ପାର୍ବତୀ, ହେ ପତ୍ନୀ ବୋଲିକରି ଯେତେବେଲେ ଉଠେଇଛନ୍, ପାର୍ବତୀ ତାଙ୍କୁ ପାଣି ମାଗଲେ। ପାଣି କେନୁ ଦେଲେ ଜାନିଛ ମହାଦେବ? ଆର୍ ତ୍ରିଶୂଳ ମୁନରେ ପର୍ବତ ବିଦାରି ଯେ ବିନ୍ଦୁ ହ୍ରଦ ନିର୍ମାଣିଲେ। ପାର୍ବତୀ ମୁଖରେ ଜଳ ସମର୍ପିଣ ଯେ ପାର୍ବତୀ ତୃପ୍ତି ଲଭିଲେ। ଆତ୍ମଲିଙ୍ଗ ଏକ ସେହି କାରଣ ଯେ ପ୍ରତିଷ୍ଠା କରିବା ପାଇଁ। ସର୍ବତୀର୍ଥକୁ ଯେ ଡକାଇ ଆଣିଲେ ବୃଷଭ ହସ୍ତରେ ସେହି। ସବୁ ତୀର୍ଥ ବର୍ତ୍ତମାନକୁ ଡକେଇ ପଠାଲେ। ସେଇ ଜାଗାରେ ଗୋଟିଏ ଆତ୍ମାର ଲିଙ୍ଗ ସ୍ଥାପନ କରବା ଲାଗି ପ୍ରଭୁ ମହାଦେବଙ୍କର। ନନୀ ଲୋ, ହେଲେ ଗୁଟେ କଥା ଲୋ ବନି। କାଣା ଲୋ? କାଣା ଜାନିଛ? ହଏ, ହଏ। ଏ ନନୀ, ମହାଦେବଙ୍କର ତାଙ୍କ ଲିଙ୍ଗ ପୂଜା କରବାର ଲାଗି ତାଙ୍କୁ ଡକେଇ ପଠାଲେ ସେଇ ଜାଗାରେ ଗୁଟେ ଆତ୍ମାର ଲିଙ୍ଗ ସ୍ଥାପନ କରବାର ଲାଗି। ହେଲେ କାଁ କଲା ଯେ ସେଟା ନାଇଁ କହେ, ବହୁତ ଟାଇମ ହେଇଯିବା ଇହାଦେ। ସତେ କେଁ? ସେଥିଲାଗି ନାଇଁ କହେ ମହାଦେବଙ୍କର ଲିଙ୍ଗ କେ କାଁ ହେଲା ଯେ ପୂଜା କରିଥିଲେ ଯେ। ହେଲେ ବି ସର୍ଟକଟରେ କହିଦଉଛେ, ସେଇ ଟାଇମରେ ତାଙ୍କର ଶାଶୁ ପହେଲା ପ୍ରଥମରେ ପୂଜା କରିଥିଲେ। ହେଲେ ନନୀ ଲୋ, ଗୁଟେ କଥା କାଣା ଜାନିଛ? ଏ ନନୀ, ପାର୍ବତୀ ଖାଲି ନାଇଁ ସେ, ଶିବଙ୍କର ପତ୍ନୀ ଫେର କିଏ ଜାନିଛ? ଆର୍ ଗୁଟେ ଅଛନ୍ ଗୌରୀ ବୋଲିକରି ତାଙ୍କର ନାମ। ସତେ କେଁ? ହଁ ଲୋ ନନୀ, ସେଥିଲାଗି ନାଇଁ କହେବା ନନୀ ଲୋ। ହେଲେ ଗୁଟେ କଥା, ସେଇ ଜାଗାରେ ଆତ୍ମା ଲିଙ୍ଗ ସ୍ଥାପନ କରବା ଲାଗି ସବୁ ତୀର୍ଥମାନଙ୍କୁ ଡକେଇ ପଠାଲେ, ସମସ୍ତେ ଆସଲେ। ହେଲେ କିଏ ନାଇଁ ଆସି ଜାନିଛ? କହିଦେବା ନାଇଁ କାଁ? ଆର୍ ସବୁ ତୀର୍ଥ ଦେଖ ସେଟାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ରଜବତୀ ମୁଗି କହିଛି ବୋଇଲା। ରଜବତୀ ମୁଗି କହିଛି ବୋଇଲା, ଗର୍ବ ଅହଙ୍କାର କରି ଗୋ ମୋହନ। କରି ଗୋ। ନନି ଲୋ, ସେଇ ଗୋଦାବରୀ ବୋଇଲେ ଯେ କାହାକେ? ବୃଷଭଙ୍କୁ। ମୁଇଁ ରଜବତୀ ହେଇଛେ, ଆର୍ ନାଇଁ ଯାଇପାରେ ସେଇ ଜାଗାଙ୍କୁ। ଆର୍ ଯୋ ମହାଦେବଙ୍କୁ କହିଦେବ ଯେ ଗୋଦାବରୀ ପରି ରଜବତୀ ହେଇଛେ, ଆର୍ ନାଇଁ ଆସିପାରନ୍, ଏନ୍ତା ପବିତ୍ର ସ୍ଥାନକେ ଅପବିତ୍ର କରବାର୍ ଲାଗି ନାଇଁ ଆସନ୍ ବୋଲିକରି କହିଲି। ସତେ କାଁ? ହେଲେ ଦେବ ଦେବ ମହାଦେବ ତ୍ରିକାଳଦର୍ଶୀ, କେନ୍ କଥା ନାଇଁ ଜାନି ପାରନ୍? ହଏ ତ। ସେଇ ପ୍ରଭୁ ଜାଣିଗଲେ, ତାଙ୍କର ଦିବ୍ୟ ନୟନରେ ଦେଖି ପାଇଲେ ଯେ ଗୋଦାବରୀ ରଜବତୀ ନାଇଁ। ସତେ କାଁ? ହେଲେ ମିଛ କହିଲେ, ସେ ଗର୍ବ କରିକରି ମିଛ କହିଛନ୍। ତାରପରେ ତଥାସ୍ତୁ କହିଲେ, ତୁଇ ଯେନ୍ତା ମିଛ କହୁଛୁ, ଇ ମିଛଟା ତୋର ସବୁଦିନ ପାଇଁ ଏନ୍ତା ସତ୍ୟ ରହିଯାଉ ବୋଇଲେ ତାଙ୍କୁ ଅଭିଶାପ ଦେଲେ। ତୁଇ ସବୁଦିନ ଏନ୍ତା ରଜବତୀ ହ ଯେତେବେଲେ ବୋଇଲେ ଗୋଦାବରୀ ଜାଣି ପାଇଲେ ଗୋ ମାମୁଁ। ଆର୍ ତାରପରେ ଆସିଗଲେ, ମହାଦେବଙ୍କର ପାଦ ତଲେ ମୁଣ୍ଡିଆ ମାରିଛନ୍। ଯେତେବେଲେ ମୁଣ୍ଡିଆ ମାରିଲେ, ମହାଦେବ କହିଲେ, ତୋର ଦିନେ ନ ଅଛେ ବୋଇଲେ। ସତେ କାଁ? ତୋର ଶୁଦ୍ଧ ସ୍ନାନ ଦିନେ ନ ଅଛେ, ଆର୍ ନାଇଁ ହେଇପାରେ, ତୁଇ ଏଡ଼େ ବଡ଼ ଭୁଲ କାମଟେ କରିଛୁ ବୋଇଲେ। ସେ ଶୁଦ୍ଧ ସ୍ନାନ ଦିନଟା କେନ୍ଟା? କେନ୍ଟା ନା? ଆର୍ କାଁ ଥିଲା ଗୋଦାବରୀ ସବୁଦିନେ ରଜବତୀ ହେସି ଜାନିଛ? ହଏ ଲୋ। ବାବୁ ଘରେ ପଚରେଇଥିଲେ ଯେ, ଏ ନନୀ, ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, କେଉଁ ରଜବତୀ ଦିନକୁ ଥରେ, ମାନେ ସବୁଦିନେ। ହଏ ଲୋ। କିଏ ବୋଲିଥିଲେ ସେଟା କହିଦେମା। ନନି ଲୋ, ସେଇ ମହାଦେବଙ୍କର ଅଭିଶାପ୍ୟ ହେତୁ। ଆର୍ ତେଣୁ କରି ଜାଣ ସେ କି ଗୋଦାବରୀ ଗୋ ରଜବତୀ ସବୁଦିନ। ବୃହସ୍ପତି ସିଂହ ଗତ ଯେଉଁ ଦିନ ବା ସେଦିନଟା ଶୁଦ୍ଧ ସ୍ନାନ। ଲିଙ୍ଗ ପୁରାଣରେ ପ୍ରମାଣ ରଖିଛି, ଲିଙ୍ଗ ପୁରାଣରେ ପ୍ରମାଣ ରଖିଛି, କହେ ଅଧମ ବିପିନ ମୋହନ। କହେ ଅଧମ ବିପିନ। ବାବୁରେ, ନନି ଲୋ, ଇହାଦେ ଯଦି ହେଲା ବୋଇଲେ ଯୋ ମାମୁଁ ଘରକେ ଯାଅ, କହିଦେଇ କରି ଆଇବ ଯୋ। ଯେ ବାବୁ ଗୋ, ଯେନ୍ଟା ପଚାରିଥିଲ ପିଲା ହେଲା? ହଁ। ହେଲା ପରେ ଫିରି ଯୋ। କାଣା? ତୁଇ ଯେନ୍ ମାୟା କରି ଦୌଡ଼ୁଛେ, ତୋର ନାକଟା ଆଗ ଖୁପ୍ପା କାଁ ଦେ ହେଁ ବୁଲଛେ। ହଏ, ସିଧା ହେଇଛେ ସର୍ ମେତା। ବାବୁ, ତାହେଲେ ଯେନ୍ଟା ପଚାରିଥିନା ତ କହିଦେଲି। ଜାନ୍ନା ଇଟା ଆମର ମାଇ ଘର ବୋଲିକରି। ଆର୍ କାହିଁ ଯା ତୁ? ମା ଜାନଲ କାଁ, ଫିରି ଯୋ। କାଣା ଯିମ? ସତ୍ କରିଥିଲ ଯେ। ହେ ବାଟ ଛାଡ଼ି ଦିଅ। ମା କାଁ ହେଲା ଯେ? ବିଲକୁଲ ନାଇଁ। ନନି ଲୋ, ଏ ନନି, କେନ୍ତା କର୍ମା ବୋଲୁଛେ? ମୁରା ନାଇଁ ବୋଲୁଛନ୍। ନାଇଁ ବୋଲୁଛନ୍। ତାହେଲେ କଥାଟେ ପଚରାମା ନାଇଁ କାଁ? ଫିରି ଯିବେ କି ନାଇଁ ବୋଲୁଛେ? ମୁରା ନାଇଁ ବୋଲୁଛନ୍ ପରେ କେତେ କର କହେନି ନା ମୁଇଁ। ଇ ତାକୁ ଡରାଲେ ଯାଇକରି ନାଇଁ କାଁ? ଆମକୁ ଡର ଧୂପ ଜାଣା କଲେ ବି ଆମେ ନାଇଁ ଯାଉଁ। ସତେ କାଁ? ହଁ, ହଁ। ନନି ଲୋ, ଆର୍ ଥରେ ପଚରା ଭଲ କରି। ଯେ ବାବୁ ଗୋ। ହଁ। କେନ୍ତା କେନ୍ତା ଲାଗୁଛେ କାଁ? ଆର୍ କହ କୁହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ହେ, ଛୁଆ ବେଲଟା କେ ସୁର କରବା? ସେ ନୋ ପେଣ୍ଟ ନୋ ସାର୍ଟ ବେଲେ ମୁଇଁ କେନ୍ତା ତମକୁ ଦବଡ଼େଇନି, ବେଲଗଦାରେ ଉବୁଡ଼େଇ ପଡ଼ି ଦିଅ ଯେ, ମୁଇଁ ଫେନ୍ ଗଡ଼ଗଡ଼ି ଯାର ପଡ଼ି ଦୁଲ କରି। ଆର୍ ମୋର୍ ମାସି କୁଣି ମାନେ ବନେଇଥାଏ, ମୋର୍ ବଇଁଶୀରେ ସବୁ କୁଣିକେ ଗଲେ ଗଲେ ଦିଏ ଆର୍ ଫିକି ଦିଏ ସବୁ ଯେତେ। ମତେ ଏଇଥୁ ଲାଗି ବାନ୍ଧିଥିଲେ ଥରେ। ହଁ। ଏଇଟା କେଁ? ବାବୁରେ, ଆର୍ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ଆର୍ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ଆର୍ କିଏ ବିହା କଲା ତତେ, ମତେ, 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 ମତେ। ଆର୍ କିଏ ବିହା କଲା ଗଲା ତତେ ମତେ ଗୋ, ତତେ ଆର୍ ମତେ, ତତେ ଆର୍ ମତେ। ଆର୍ କହ ଗୋ ଧନ, ଜୀବନ ଜୀବନ ଆମର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବନ ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, ଆଗୋ ତୁମେ କେନେ ଥିଲ ମାଇ, ଆର୍ କେନାରୁ ମୁଇଁ ଆଲି ଧାଇଁ ଗୋ। କେନ୍ତା ଲୁଆ ନି ଧାଇଁ ନି ବଲବ, ଫେନ୍ ହେନ୍ତା ନି ବଲବ ମତେ। ବାବୁରେ, ଆଗୋ ତୁମେ କେନେ ଥିଲ ମାଇ, ଆର୍ କେନାରୁ ମୁଇଁ ଆଲି ମାଇ ଗୋ, ଆଗୋ କେନ୍ଠାନେ ମୁଇଁ ଆଲି ମାଇ। ବାବୁରେ, ହେନ୍ତା କହେଲେ ଯା ପିଲା, ନି ହେଲେ କେନ୍ କେନ୍ତା ଲୁଆ ଆସଲ ବଲବେ। ହଏ, ବାବୁରେ, ଆଗୋ ସେନେ କିଏ ବିହା କଲା ତତେ ଆର୍ ମତେ, ଆମର ଲଭ୍ କେନ୍ତା କରି ହେଲା କହିଦେ ମତେ। ନାଇଁ କି ନି? ସେନେ ଆମର ପ୍ୟାର କେନ୍ତା କରି ହେଲା? ଆରେଞ୍ଜ ମ୍ୟାରେଜ କି ଲଭ୍ ମ୍ୟାରେଜ? ନାଇଁ କି ନି? ସେନେ କିଏ ବିହା କଲା ତତେ ଆର୍ ମତେ ଗୋ, ତତେ ଆର୍ ମତେ, ମାଇ ତତେ ଆର୍ ମତେ। ବାବୁ, ଆର୍ ଗୁଟେ କଥା, ବିହା ତ କଲେ କଲେ, ହେଲେ ମତେ କେନ୍ତା ଇଚରେ ଇଚରେ ଘା ଦେଇଥିଲେ, ଏଦେ ମୁଇଁ ଘା ଇଚରେ ଇଚରେ ଦେମି। କିଏ ଶଲା ବିଧା ମାଗିଲା ଗୋ, ମଉଳା ଭାର କିଏ ନେଲା ମାଇ, କହ ଗୋ ମୋର ନବ ଛଏଲା। କହ, କହ, କହ। ନାଇଁ କହିଲେ କେନେ କରବ କାମ? ବାବୁ, ଆମେ ମାମୁଁ ଘର ମାଇଁ ଘର ବୋଲିକରି ତୁମ ପରି ଦେଉଛୁ। ଟିକେ ଯଦି ଉଭରି ଦେନି ବୋଲେ ନିକା, ମୁଇଁ ତତଲା ପାନି ଫିକି ହେବାର୍ ଲୋକ୍। ଦିନ୍ତେ ତତଲା ପାନି ଫିକି ହେନି ଯେ ପିଲା ନିକା, କିଛି ନି ହେନି। ମୁଇଁ ସେଦିନ ଚିନ୍ତା କନି ମୋର ଗୁଡ଼ା ଲବଣର ଗୁଡ଼ା ଗାରେ ବଇନି। ବାବୁରେ, କାଁ ହେଇଥିଲା ଜାଣିଛ କାଁ? ହେଁ? ଯଦି ମୋର ମାଇକେ କହୁଛେ କହେବେ, ଆଗ କିଏ ଶଲା ବିଧା ମାଗିଲା, ମଉଳା ଭାର କିଏ ନେଲା ଗୋ, କହ ମାଇ ନବ ଛଏଲା। ଶଲା ବିଧା କିଏ ମାରିଥିଲା, ମଉଳା ଭାର କିଏ ନେଇଥିଲା? ଆଗ କିଏ ହେଲା ବ୍ରାହ୍ମଣ ଗୋ, ଆମର ହସ୍ତ ଯେ ବନ୍ଧନ। ବ୍ରାହ୍ମଣ କିଏ ହେଇଥିଲା, ଆମକୁ ବିହା କରିଥିଲା? ଏଁ? ଆଗ କିଏ ହେଲା ବ୍ରାହ୍ମଣ ଗୋ, ଆମର ହସ୍ତ ଯେ ବନ୍ଧନ। ସତେ। କେନ୍ ଦିଗକୁ କେ ମୁଖ କଲା କେ ଗୋ, ମୁଖ କଲା କେ, ମୁଖ କଲା କେ। ଆରେ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ବାବୁରେ, କିଏ ଶଲା ବିଧା ମାଏଲା, ମଉଳା ଭାର କେ ନେଇଥିଲା, କିଏ ବ୍ରାହ୍ମଣ ହେଇକରି ଆମକୁ ବିହା କରିଥିଲା, କେନ୍ ଦିଗକେ ଆମେ ମୁହଁ କରିଥିଲା। ବାବୁରେ, ଆର୍ ଗୁଟେ କଥା, ଆଗ କେଉଁ ବେଦୀ ଗୋ ନିର୍ମାଣ, ଆର୍ ବିହାନ ଆମେ ଦୁଇ ଜଣ ଗୋ, ଆର୍ ବିହାନ ଆମେ ଦୁଇ ଜଣ। ଆଗ କିସ ଦ୍ରବ୍ୟ ଗୋ ଭୁଜି ଦେଲ, କହ ମତେ ମୋ ନାରୀ ବର ଗୋ, କହ ମତେ ମୋ ନାରୀ ବର। ବଡ଼ ବଡ଼ ଛେଲା ହେଇଥିଲା ନାଇଁ ଜାନି କାଁ? ହାୟ, ହାୟ। ହଁ। ଜଙ୍ଗଲରୁ ଆଣିଥିଲ ନି? ହଁ। ହାୟ, ହାୟ। ଜାନୁଛେଁ। ମୋହନପୁରରୁ ଗୋ। ହାୟ, ହାୟ। ବାବୁରେ, ସଖା, ରାଧାକୃଷ୍ଣ ବିହାକେ କାଁ ଭୁଜି ହେଇଥିଲା? ଏଁ? କେନ୍ ବେଦୀରେ ଆମେ ବିହା ହେଇଥିନୁ? ବାବୁରେ, ଆର୍ ଗୁଟେ କଥା, ରାଧାକୃଷ୍ଣ ବିହାରେ କାଁ ଚାଉଲକେ ବନ୍ଦେଇଥିଲେ? କେନ୍ ଚଉଲ? ହେଟା HMT ଚାଉଲ। HMT ଚାଉଲ କି ଚେମଟି ଚାଉଲ ହଉ। ସେ ଚଉଲର ନାଁ କାଣା? ଏଁ? ବାବୁରେ, ଆର୍ ଗୁଟେ କଥା, ତୁମ ପକ୍ଷରୁ କେତେ ଜଣ ଗୋ, ଆମ ପକ୍ଷରୁ କେତେ ଜଣ ମାଇ, ଆର୍ ବରାତି ଯାଇଥିନୁ ଗୋ ଧନ। ଏ ନନୀ, ଲଜ୍ଜା ନାଇଁ ଲାଗବାର କହୁଛ? ହେଁ? ଗୁଟା ଗାଁ ପଲେଇ ଆଇଥିଲେ ଖାଇବାର୍ ଲାଗି ଖାଲି। କେତେ ଜଣ ଡାକିଥିଲେ ଯେ ନାଇଁ? ହେ ଗୋ! 709 ଚାରଟା କରିଥିଲେ ଆର୍ ଖାଲି ଖାଇବାର୍ ଲାଗି ଆଇଥିଲେ। ଭୁକା ର, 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 ର। ଭୁକା ଘର। ତମର ଘରେ କାଁ ବୋଇଲ? କାଁ ବୋଇଲେ? ଆଜ୍ଞା, ଯୌତୁକ ପାସରେ ଟିକେ କମ୍ ଦେମୁ। ଆର୍ ଯାହା ହେବ ହେବ, ଯେତେ ଖାଇବ ବୋଇଲେ। ଗନ ପିଲା ଯେତେବେଲେ ବସିଦେଲେ ଭୁଜିରେ, ଖାଲି ଆଲୁ ଆର୍ ମଟରର ଖାଲି ସେଣ୍ଟ ଟିକେ ନ ହଉଥା। ହେବ, ଦି ପ୍ୟାକେଟ ତିନି ପ୍ୟାକେଟ ଆଲୁ ପକେଇଥିଲେ ମଟନ 4 କିଲୋ ପଡ଼ିଥିବା। ଆର୍ ଭାତ ରାନ୍ଧିଥନ୍, ମାରିଦେବୁ କାନ୍ଥିକେ ବୋଇଲେ ନେଇ କାନ୍ଥି ବି ଢସକି ଯିବା। ଆକୁଟ ଏଡ଼େ ଏଡ଼େ ଭାତ। ଆର୍ ଦାଲ ଯା ରାନ୍ଧିଥନ୍, କାଣା କହେବୁ ପିଲା? ବେଙ୍ଗ ଛାଡ଼ିଦେବୁ ବୋଇଲେ ପହଁରି ଯିବା ଏ ମୁଳୁସୁ ସେ ମୁଳୁସୁ। ହଁ, କମ୍ ଖୁଆ ଖାଇଛ ନାଇଁ କଣ, କଲିଦନା ନାଇଁ ରେଗଡ଼େଇ ନି ଯାଏ ଯେ ପୋର୍ଛା, ଆର୍ କିଛି ନାଇଁ। ହେଲେ, ହେ ତମର ହେ ହେନ୍ତା ଦାଲ ପିଇ କରି ହରି 7 ଦିନର ମୁହେଁ ଝାଡ଼ା ହେଲା। ତୋର ସର ବଚଲା ବିଚରା। ବାବୁରେ। ଆଗକେ କହ। ସଖା, କାଁ ଭୁଜି ହେଇଥିଲା? ଆର୍ ତୁମର ଆଡୁ କେତେ ଜଣ ଆନି ଛାଡ଼ିଥିଲେ? ଆର୍ ଆମର ଆଡୁ କେତେ ଜଣ ବରାତି ଯାଇଥିଲେ? ନାଇଁ କି ନି? ଆର୍ କାଣା କାଣା ରହେଲା? ଆର୍ କାଣା କାଣା? ର, ର, ର। ଅଛେ ତା। ରାଧା କୃଷ୍ଣ ବିହା ବେଲକେ କାଁ ବାଦ୍ୟ ବାଜିଥିଲା? ହେଟା ସେ ଡିଜେ ବଜା ବାଜିଥିଲା ଗୋ। ହଁ, ହଁ। ସତେ ଡିଜେ ବଜା ବାଜିଥିଲା। ଡିଜେ ବଜା, ଡିଜେ, ଢିଜା, ଢିସି ଢାସୁ, ଢିସି ଢାସୁ, ହେଟା ନି ଚଲି। ହେଟା କେନେ ଥିଲା ହେଲେ? ବାବୁରେ, ଆର୍ ଗୁଟେ କଥା। ହଁ। ବିହା ହେଲା ବେଲକେ ହୁଲାହୁଲି କିଏ ଦେଇଥିଲା? ହଁ, ଦେ, ପିଲା ଘରେ। ଇ କଥା ଟିକେ କହ। ବିପିନ ବୋଲେ ମାଇ କହବ ମତେ ଗୋ, କହବ ମତେ, କହବ ମତେ। ବାବୁରେ, ଆର୍ କହ କହ ଧନ, ଜୀବନ ଜୀବନ ଆମର ଛୁଆ ଦିନର କଥାଟେ। କହ କହ ଧନ, ଜୀବନ ଜୀବନ ଆମର ଛୁଆ ଦିନର କଥାଟେ। ଇ କଥା ଇହା ପଚାରିଛୁ, କହ। ଆର୍ କବାଟ ନି ଖୁଲଲେ ବି ଚଲବା, ଶୁନି କରି ହେଲେ ଆମର ମାଇ ଘରେ ଆମର ୟାଦ ତ ହେଲେ ରଖିଛନ୍ ବୋଲମା। ଛୁଆ ଦିନେ ଯେନ୍ ବିହା ହେଇଥିଲି। ବାଲ୍ୟ କାଳେ ଯେନ୍ ବେଦ ବ୍ରହ୍ମା ଆମକୁ ବିହା କରିଦେଇଥିଲେ ବାଲ୍ୟ କାଳରେ, ସେ ବିହାର କଥା ମୁଇଁ ତମକୁ ପଚାରୁଛେଁ। ହଁ ଗୋ, ଏ ଛୁଆ ବେଲରଟା ଛୁଆ ବେଲେ ଗଲା, ଧୁଲି ବାଲିର କଥାକେ ଧରସ କାହାଟା? ଧୁଲି ବାଲିର କଥା ନି ଧର। ହେ ଧୁଇଲ, ମୁଇଁ ଧୁଇଲ ଟିକେ ରଖିଛେଁ, ତାଲ ମୋର ପିଛାରେ ଲଟକି ଥିଲା। ସେ ଆଗରଟା। ହଁ, ଗୋଠେ କିରି ଆନଛେଁ। କେନେ ବାବୁ, ଗାଡ଼ିରେ ଅଛେ, ଆନବୁ ଯା। ଯେ ଇ କଥା କହିଦେଲେ ସତେ ବିଶ୍ୱାସ କରି ଫିରି ଯିବ କାଁ? ହଁ, ହଁ। ନନିଲ, ତାହେଲେ କହିଦେମା ନାଇଁ କାଁ? କହିଦେମା ରେ। ସତେ, ଆମକୁ କାଣା ପଚରେଇଛନ୍ ପହଲା ପ୍ରଶ୍ନ ଜାନୁଛ? ହଁ। ଯେ ରାଧା କୃଷ୍ଣ ଯେତେବେଲେ ଛୋଟ ବେଲେ ଯେତେବେଲେ ବିବାହ କରିଥିଲେ, ହଏ, ହଏ। ବେଦ ବର ବ୍ରହ୍ମା ଆସିକରି ଯେତେବେଲେ ତାଙ୍କୁ ବିବାହ କରେଇ ଦେଇଥିଲେ, ସେଇ ଧୁଲି ଖେଳାରେ, ହଁ। ନନିଲ, ଯେତେବେଲେ ବିବାହ ହେଇଥିଲେ, ହଁ, ହଁ। ସେ ଶଳା ବିଧା କିଏ ମାରିଥିଲା, ହଁ ଲୋ। ମଉଲା ଭାର କିଏ ଆନିଥିଲା, ହଁ, ହଁ। ଭୁଜି କାଣା ହେଇଥିଲା, ହଁ। ବାଦ୍ୟ କାଣା ବାଜିଥିଲା, ହଁ ଲୋ। ଯେ ବରାତି କେତେ ଜଣ ଆସିଥିଲେ? ହଁ। କେନ୍ ବେଦିରେ ବିହା ହେଇଥିଲା? ଆରୁ ଗୁଟେ କଥା, ହୁଲାହୁଲି କିଏ ଦେଇଥିଲେ? ହଁ। ଆର୍ ଗୁଟେ କଥା, ମୁଇଁ କେନେ ଥିଲି, ତୁମେ କେନେ ଥିଲ ଯେ ଗୁଟେ ନାଇଁ ଭେଟ ପଡଲା। ଭେଟ ପଡଲା। ନାଇଁ କି? ଆର୍ ଇଆଡୁ ଫେର୍ କିଏ ନେଇ ଛାଡିଥିଲେ, ସାମାନ କିଏ ନେଇ ଛାଡିଥିଲେ? ହଏ ନା। କାଁ କାଁ ସାମାନ ଦେଇଥିଲେ, ଫେର୍ ହେଟା ପଚରା ମା, ପଚରା। ହଁ, ହଁ। କାଁ ଭକୁଆ? ଡିବିରି ଗୁଟେ ଦେଇଥିଲେ ଯେ ସଲଦାନ ସରି ଯା ନିକା। ସକାଳ ପାକେ ମନ୍ଦାକେ ବଟବଟେଇ ଯେ କୁହୁଲା। ଦେଖୁଛ କାଁ ହେଲା? କେତେ ହିନିସ୍ତା କଥା କହୁଛ? ହିନିସ୍ତା କଥା କହୁଛନ୍ ତ କହୁଛନ୍, ଇ ହରି ଘରକୁ ହସା ଲାଗୁଛି ନେ କହନ। କହୁଛି। ତାହେଲେ କହିଦେମା ନାଇଁ କାଁ? ଆର୍ ଝଲମଲ ଛାଲିଆ ଚୁଲ, ଦେଶ ଝଲମଲ ଗୋ ନାଗର ମୋର ନାଗର। ଏ ମୋର୍ ବାପ ଧନ ରେ, ଏ ମୋର୍ ଶ୍ୟାମ ଘନ ଗୋ। ଆର୍ ତୁମେ ଜାନି ଜାନି କେତେ ତ ପଚାର। ଚାବୁରଟା ନାଇଁ କନ? ମତେ ଯେନ୍ ଦଶା ଦେଇଛ। ଆର୍ ଝଲମଲ ଛଲିଆ ଚୁଲା ଦିଶେ ଝଲମଲ ନାଗର, ନାଗର, ମୋର ନାଗର। ଆର୍ ଝଲମଲ ଛଲିଆ ଚୁଲା ଦିଶେ ଝଲମଲ ନାଗର, ନାଗର, ମୋର ନାଗର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ନନି ଲୋ, ବାବୁ ଘରେ ବୋଲୁଛନ୍ ଯେ ଆମେ କେନ୍ତା କରି ଭେଟ୍ ପଡଲା ବୋଲୁଛନ୍। ହଏ, ହଏ। ତମେ କେନେ ଥିଲ ଆର୍ ମୁଇଁ କେନେ ଥିଲି ବୋଲିକରି କହୁଛନ୍। ହେଲେ କହିଦେମା, ଆର୍ ଅଷ୍ଟ ସଖୀ ସଙ୍ଗେ ଧରି ବାବୁ ଯମୁନାକେ ଖେଲି ଖେଲି। ଆର୍ ସୁବର୍ଣ୍ଣ କଣ୍ଢେଇ ଧରି ବାବୁ ଗୋ ବିବାହ କଲୁ ସର୍ବବାଳି। ଆର୍ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର, ମୋର ନାଗର। ଆର୍ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର, ମୋର ନାଗର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ବିରଜନ ମୁରଲୀଧର। ନନି ଲୋ, ସେଇ କୁଞ୍ଜ ବନେ ଯେତେବେଳେ ଭେଟ ସେନୁ ଆସିଲି ଯେତେବେଳେ, ନନି ଲୋ, ଅଷ୍ଟ ସଖୀଙ୍କର ସହିତ ମୁଇଁ ଯାଇଥିଲି। ସତେ କାଁ? ନନି ଲୋ, ତାରପରେ କେନ୍ତା ହେଇଛି ଜାନିଛ? ଇମାନେ ଆମର ସେଇ ପୁତଲି ମାନେ ଭାଙ୍ଗିଦେଲେ, କେନ୍ତା ଜାନିଛ? ଯେତେବେଳେ ବନେଇଥିଲୁ ଆମେ ସେ ଧୂଲି ବାଲିରେ ବନେଇଥିଲୁ ଆର୍ ଖେଲୁଥିଲୁ, ଯେନ୍ଟା ଭାଙ୍ଗିଦେଲେ। ତାରପରେ ଇ ତାଙ୍କୁ ଆମେ ରେଶମୀ ହେଇକରି ନାରଦ ମୁନିଙ୍କୁ ଯେତେବେଳେ ଖବର ଦେଲୁ, ସେମାନେ ଆସିକରି ତ ଇ ତାକର ହାତ ଗୋଡ଼କେ ବାନ୍ଧି ଦେଲେ। ତାପରେ କେନ୍ତା ହେଇଛି ଜାନିଛ ଲୋ ବନି? ତାରପରେ କେନ୍ତା ହେଲା ଜାନିଛ? ଯେତେବେଳେ ବୁଝାମଣା କଲୁ, ଆମକୁ ବିବାହ କରବାର ଲାଗି ସେମାନେ ଚିନ୍ତା କଲେ। ହେଲେ କେନ୍ ବେଦୀରେ ସେମାନେ ବିବାହ କଲେ ଜାନିଛ? କେନ୍ ବେଦୀରେ? ଆଉ ଅନ୍ଦର ବେଦୀ ଉପରେ ବାବୁ ଗୋ ତମର ଆମର ବିବାହ କଲେ। ଆର୍ ହୁଏ ବୋଲି ଚାରିଲେ ବାବୁ ଗୋ ବସିଲା ପୂର୍ବ ମୁଖରେ। ଆର୍ ବନ୍ଦାଇଲେ ଧୁରିର ଚାଉଲ ଗୋ ନାଗର, ନାଗର, ନାଗର। ଆର୍ ବନ୍ଦାଇଲେ ଧୁରିର ଚାଉଲ ଗୋ ନାଗର, ନାଗର, ମୋର ନାଗର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମ ଗିରିଜନ ମୁରଲୀଧର। ସେଟା ତ ଗଲା ଗଲା। ହଁ। ହେଲେ ଆର୍ ଗୁଟେ କଥା କାଣା ଜାନିଛ? କାଣା ଲୋ? ଆଁ? କେନ୍ ଆଡ଼େ ମୁହଁ କରିଥିଲା, ହଁ। କେନ୍ ଚାଉଲରେ ବନ୍ଦାପନା ହେଇଥିଲା, ହଁ। କିଏ ବିବାହ କରିଥିଲା, ସେଟା ବି ତ କହିଦେଲା। ହଁ। ହେଲେ ଆମକୁ କାଣା ପଚରେ ଜାନିଛ? କାଣା ଲୋ? ଶଲା ବିଧା କିଏ ମାରିଥିଲା? ହଏ ଲୋ। ମଉଲା ଭାର କିଏ ଆନିଥିଲା? ହଁ। ସେଟା ଫିର୍ କହିବାର ପଡବା, ଖାଇବାରଟା କାଣା ଫେର୍ ହେଇଥିଲା ବୋଲୁଛନ୍। ତାଙ୍କର ପାଲୁ କେତେ, ଆମର ପାଲୁ କେତେ ଫେନ୍ ପଚରାଇଛନ୍। ସେଥିଲାଗି କହିଦେମେ। ହଏ ଲୋ। ନାଇଁ କେଁ? ହଏ, ହଏ। ଆର୍ ଅଷ୍ଟ ସଖା ବରଯାତ୍ରୀ ବାବୁ ଗୋ, ଅଷ୍ଟ ସଖୀ କନ୍ୟା ଯାତ୍ରୀ। ଆର୍ ଅବିବାହି ଯେତେ ସଖୀ, ବାବୁ ଗୋ, ପିଟାଗିରେ ହସ୍ତ ଗଣ୍ଠି। ଆର୍ ଶଲା ବିଧା ମାଇଲେ ସୁବଳ ଗୋ ନାଗର, ନାଗର, ନାଗର। ଆର୍ ବଟୁ ଆଣିଲେ ମଉଲା ଭାର ଗୋ ନାଗର, ନାଗର, ମୋର ନାଗର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଫିରି ଜନ ମୁର ଗଡ଼ି ଧର। ନନିଲୋ, ବାବା। ଶଲା ବିଧା କିଏ ମାରିଥିଲା? ହଁ। ମଉଲା ଭାର କିଏ ଆଣିଥିଲା? ସେଟା ତ କହିଦେଲା। ହଏ ଲୋ। ନାଇଁ କାଁ? ହଁ। ଖାଇବାଟା କାଣା ହେଇଥିଲା ଇ କହେମା, ଅସୁର ମାନେ ନା ଭୁକା ମାନେ ହେତିଲେ ରାତି ଆମର ଘରକେ ଆଇଛନ୍। ବୁଝି ପାରୁଛୁ ରେ। ନନିଲୋ, ବାବା। କହିଦେମା ତାହେଲେ ନେ ଗୋ। ଆର୍ ଦହି ଦୁଗ୍ଧ ଛେନା ପନା। ବାବୁ କହିଥିଲା ଭୁଲିଖାନା। ଆର୍ ହରିବଂଶ ଦେଖ ଯାଇ। ବାବୁ ଗଲେ କାଁ ସେ ନନ୍ଦର କାହ୍ନା। ଆର୍ ଅଧମ ବିପିନ ଜଣେ କରମ ନାଗର, ନାଗର, ନାଗର। ଆର୍ ଅଧମ ବିପିନ ଜଣେ କରମ ନାଗର, ନାଗର, ନାଗର। ନାଗର। ଏ ମୋର ବାପା ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର ବାପା ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଫିରି ଜାନ ମୁରଲୀ ଧର। ନନିଲୋ, ବାବୁ। ଏ ନନି। ହଁ ଲୋ। ଗୁଟ ଗୁଟ କରି ତ ବାବୁ ଘରକୁ କହିଦେଲା ବୁଝେଇ କରି। ହଁ ଲୋ। ଆର୍ ଆମକୁ କାଁ କହ ଯେ, ଇହାଦେ କାଁ ନେଇ ଛାଡ଼ବେ ଲେ ବନି, ବାବୁ ଘରକୁ ଯାଅ କହିଦେବ ଯେ ଆମକୁ ନେଇ ଛାଡ଼ବେ ବୋଇଲେ ମାମୁ ଘରେ ନେଇ ଛାଡ଼ବେ। ହେ ପିଲା ତ ହକିରିଆଟା ଆମର ଘରକେ ଖାଲି ଢୁକମୁ ଢୁକମୁ ହଉଛ। ନାଇଁ ହେଇପାରେ। ବାବୁରେ, ଆମକୁ ଯ ଯ ବୋଲିକରି କହୁଛନ୍। କାହିଁ ଯିମା ବୋ? ହେଁ? ବିଲକୁଲ ନାଇଁ। ନାଇଁ ଯ। ହଁ, ହଁ। ଯଦି ନାଇଁ ଯ ବୋଇଲେ, ହଁ। ଭଲ ମଙ୍ଗଳ ଅଛେ ତ ବାବୁ ଘରେ ଫୁଲ ଗୋ। ନାହେଲେ ୟା ଯେନ୍ତା କଥାଟେ କହେମୁ ଯେ, କହି ନାଇଁ ପାର, ଆର୍ ସିଧା ଆଡ଼ୁ ପଳାବ। ଏ କହି ଦେଖ ତ। କହେମୁ ତ। ହଁ, ହଁ। ସତେ। ହଁ। ନନିଲୋ, କହେମା। କହେମା ଲୋ। ବାବୁ ଗୋ, ଆର୍ ବାଙ୍ଗ ଟୋ ଟାଙ୍ଗ ଟୋ ଖେଇ କରି ସୁନା, ଚାଷୀ ପାଖରା ଲୋକ। ଏ ମୋର୍ ସୁରୁ ପିଲା ଗୋ, ଏ ମୋର୍ ଖେଡୁ ପିଲା ଗୋ, ବାବୁ କଥାଟେ ପଚାରୁଛେ କହ। କେଡେ ଉସତ ହଉଛ ଦେଖବ ଯେ ଇହାଦେ। ଜିଭ୍ୟା ଲାଳସେ କେନ୍ଦୁ ଖାଇ ଆର୍ ପଦେ ନାଇଁ କହେ। ନନି ଲୋ, ତାହେଲେ ପଚରାମା, ଆର୍ ବାଙ୍ଗ ଟାଙ୍ଗ କେଁ କରୁଛୁ ନା ଚାଷୀ ପାଖରା ଲୋକ। ଆର୍ ବାଙ୍ଗ ଟାଙ୍ଗ କେଁ କରୁଛୁ ନା ଚାଷୀ ପାଖରା ଲୋକ। ଏ ମୋର୍ ସୁରୁ ପିଲା ଗୋ, ଟିକେ ପିଲା ଗୋ, ବାବୁ କଥାଟେ ପଚାରୁଛେ କହ। ଏ ମୋର୍ ସୁରୁ ପିଲା ଗୋ, ମୁଇଁ ରାଜା ପିଲା ଗୋ, ବାବୁ କଥାଟେ ପଚାରୁଛେ କହ। ନନି ଲୋ, କଥାଟେ ତ ପଚରାମା, ହେଲେ ପ୍ରଶ୍ନ କାଣା ଜାନିଛ ଏନେ ଅଛି? କାଣା? କହେମା ତ, ଯଦି ଇଟା କୃଷ୍ଣ ବଏଲେ ତାକର ପରିଚୟ ତ ଥିବା, ତାକର ନାଁ ମାନେ ତ ଥିବା। ଯଦି ଜାନିଥିବେ ବଏଲେ କୃଷ୍ଣ ବୋଲିକରି ବିଶ୍ୱାସ କରମା ନାଇଁ କାଁ? ସେଥିଲାଗି ମୁଇଁ ପଚରୁଛେ। ଆର୍ ତୁମର ମା ମାମୁ କେତେ ଭାଇ ଭଉଣୀ କହି ଦେବ ନନ୍ଦର ବେଟା, ଆର୍ ମତେ କହି ଦେବ ନନ୍ଦର ବେଟା। ହଁ, ହଁ, କହ। କାହାକେ ବେଟା ବୋଲୁଛ? ନନ୍ଦର ବେଟା ବୋଲୁଛେ। ଓ, ନନ୍ଦର ବେଟା, ମତେ ବେଟା ବୋଲୁଛ। ହଁ, କହ। ନା ଲୋ ନନି, ହେଟା ବି କହବ ଗୋ ବାବୁ। କାଁ? କାଣା? ହେ। ତମର ମା ମାନେ ଆର୍ ତମର ମାମୁ ମାନେ, ହଁ, କେତେଟା ଭାଇ ବହେନ ଯେ କହେବ? ଗୋଟେ ନାଇଁ ଜାନବାର। କିଏ? ହେଟା ଗୋଟେ ନାଇଁ ଜାନବାର। କହ ତ। ମୋର ମା ଗୁଟେ ଯଶୋଦା, ଆର୍ ଗୁଟେ ଦେବକୀ। ନାଇଁ ହେଇପାରେ, ଦେବକୀ ବୋଲୁଛନ୍ ପରେ ବାସି ଭାତ ଅଛେ କାଁ? ନାଇଁ, ନାଇଁ, ମୋର ମା ନା ଦେବକୀ। ଆର୍ ଗୁଟେ ମୋର ମାମୁ କଂସ, ଆର୍ ତମର ଘର ମୋର ମାମୁ ଗୁଟେ ଚନ୍ଦ୍ରସେନା। ହେଟା ନାଇଁ ହେଇପାରେ। କେନ୍ତା? ବାବୁ ଗୋ, ହେ କଂସ ଆର୍ ଚନ୍ଦ୍ରସେନା ଛାଡ଼ି କରି ତମର ଅରିଜିନାଲ ମାମୁ ମାନେ କିଏ ଯେ ବି କହେବ? ଅରିଜିନାଲ ମା ମସଗୁଲ ଗୁରା ଦେଖବ, ହେଟା ତମର ଅରିଜିନାଲ ମାମୁ। ମତେ ଭଗାରୀ ହେଲା ବୋଲି ମଲା। ତୁଇ ମତେ ଭଗାରୀ ନି ହେବୁ। ହେଲେ ଆର୍ ଗୁଟେ କଥା, ସେଟା ତ ଗଲା ଗଲା, ହେଟା ତ ଅରିଜିନାଲଟା କହେବ। ଆର୍ ତୁମର ମାଉସୀ ମାମୁ କେତେ ଜଣ, ତୁମର ବଡ଼ ମା ମାନେ କେତେ ଜଣ, ତୁମର ମା ମାନେ ଗୋ କେତେ ଜଣ? ଆର୍ ପଦେ ହେନେ ଲଗେଇ ଦେ ତ ହେତା। ତମର ବିତମା ମାନେ କେତେ ଜଣ ବଏଲେ ହେତା। ତମର ମାଉସୀ ମାନେ କେତେଟା ହେବେ? ହଁ, ତମର ମାଉସୀ କାହିଁ ପାଇଲ? ବିଲକୁଲ ନାଇଁ ନ। ନାଇଁ ନ। ହଁ। ତମର ବଡ଼ ମା ମାନେ କେତେଟା ଅଛନ୍? ଗୁଟେ। ଗୁଟେ। ମୋର ମା ଯଶୋଦା, ହେଟା ମୋର ବଡ଼ ମା ବୋଲି ଭାବସି। ଦେଖୁଛ? ହେଲେ ମୋର ମା ସେଟା ମୋର ଗେହ୍ଲେଇ ମା। ଆର୍ ବଡ଼ ମା କେନୁ ପାଏନି? କହ। ଯେ ତମର ମା ମାନେ ହେଟା ସଠିକ ଉତ୍ତର ଦଉଛନ୍। ଏଇ ବା। ହରିବଂଶ ପ୍ରଥମ ଖଣ୍ଡରେ ପ୍ରମାଣ ଅଛେ କି ନିନ? ଦେବକୀ ମୋର ମା, ଯଶୋଦା ହିଁ ମୋର ମା। ହେନ୍ତା କାଁ? ହଁ। କହେବ ଜଣା ପଡ଼ବା। ତୁମର ମାଉସୀ ମାମୁ କେତେ ଜଣ, ତୁମର ମା ମାନେ ଗୋ କେତେ ଜଣ, ତୁମର ବଡ଼ ମା ମାନେ କେତେ ଜଣ? ପାଗଲା କୁନା ଗେବା ଗୋ ଗୋ ଗୋ। କକେଲା କୁନା ଗେବା ଗୋ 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 ଗୋ। ଏ ମୋର୍ ସୁରୁ ପିଲା ଗୋ, ମୋର୍ ରାଜା ପିଲା ଗୋ, ମୋର୍ କେଡୁ ପିଲା ଗୋ, ବାବୁ କଥାଟେ ପଚାରୁଛେ କହ। ନନି ଲୋ, ଇ କଥା ଯଦି ବୁଝେଇକରି କହିଦେବେ, ଗୁଟେ କଥା, ଯଦି ଇଟା କୃଷ୍ଣଚନ୍ଦ୍ର ଭଗବାନ ବଏଲେ, କୃଷ୍ଣଙ୍କର, ତାଙ୍କର ମା ମାନଙ୍କର ନାଁ ମାନେ କହିବେ। ହଁ। କେତେଟା ବୁହେନ ସେମାନେ ଥିଲେ। ହଏ, ହଏ। ତାଙ୍କର ଅରିଜିନାଲ ମାମୁ କିଏ କିଏ ଯେ ତାଙ୍କର ନାଁ ମାନେ କହିବେ। ହଁ। ନାଇଁ କାଁ? ହଁ। ଇଟା ମାନେ ବୁଝେଇକରି କହେବେ ଯ, କହି କରି ଆବ ଯ। ଯେ ବାବୁ ଗୋ। ବାବୁ। ତମର ମା ମାନେ କେତେଟା? ଆଗୋ ତୁଇ ଗୁଟେ ଅଡ଼ଭେରିଟା। ହଏ, ମୋର୍ ବୁଆ ନିକେ ଯିମି ବଏଲା ନି, ମୋର୍ ବୁଆ ଯେତେବେଲେ ନି ବଏଲା, ତୁଇ ଖସୁ ବାହାରିଛେ ରେ, ତତେ ମୁଇଁ କାହିଁ ନାଇଁ ବଏଲା ଯା, ସେଦିନୁ ମତେ ବଡ଼ା ତାରା। ହଏ। ବାବୁରେ, ସଖା, ତାହେଲେ କହିଦେଲେ ତୁମେ ବିଶ୍ୱାସ କରବ? ବିଶ୍ୱାସ ଲାଗଲେ ଯାଇକରି ମନକେ ଗଲେ ଯାଇକରି ଘରକେ। ଏହେଦେ ସିଓର ବିଶ୍ୱାସ ଲାଗବା। ହଁ। ମୁଇଁ ତ ବୁଝାଇ କହୁଛେଁ ପରା। ପରା, ପରା ନାଇଁ କଲେ କହ। ବାବୁରେ, ମୁଇଁ ତ ବୁଝାଇ କହୁଛେଁ ପରା ଗୋ ଶୁନ୍। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ବାବୁରେ, ମୁଇଁ ତ ବୁଝାଇ କହୁଛେଁ ପରା। ମୁଇଁ ତ ବୁଝାଇ କହୁଛେଁ ପରା ଗୋ ମାଇ, ନାଗରୀ ହୀରା ଗୋ ଶୁନ, ନାଗରୀ ହୀରା ଗୋ ଧନ ଗୋପର ସୁନା। ବାବୁରେ, ତୁମର ମା ମାନେ କେତେଟା ଆର୍ ତୁମର ମାମୁ ମାନେ କେତେଟା? ଆଗୋ ମା ମାନେ ମୋର ସାତଟା, ମନ ଦେଇ ତୁଇ ଶୁନୁଥା ଗୋ, କାନେ ତେଲ ଦେଇ ଶୁନୁଥା। ତମର ବୁଆ ଗୁଟେ ହଏ ଗୋ, ମୋର ମା ମାନଙ୍କର କଥା କହୁଛେଁ, ସାତଟା ମୋର ମା ମାନେ। ସାତଟା ମା ପରେ ବୋଲେ କେନ୍ତା ମନୁଷ ଦେଖ ତାକର ବୁଆ। ନାଇଁ, ନାଇଁ, ମୋର ବୁଆ କାଣା, ମୋର ମା ମାନେ ମୋର ମାର ତାର ନାନୀ ମାନକୁ କାଁ ବୋଲିମି? ବଡ଼ ମା ଯେନ୍ଟା ମା ସେଟା ନୁହେଁ, ମା ନୁହେଁ କେଁ? ଆଗୋ ମା ମାନେ ମୋର ସାତଟା, ମନ ଦେଇ ତୁଇ ଶୁନୁଥା ଗୋ, ମନ ଦେଇ ତୁଇ ଶୁନୁଥା। କୃଷ୍ଣଙ୍କର ଅରିଜିନାଲ ମାମୁ ମାନେ କିଏ କିଏ? କିଏ କିଏ? ଆଗୋ ବାବୁରେ, ଆର୍ ଗୋଟେ କଥା, ମୋର ମା ମାନେ ସାତଟା, ହେଲେ ମୋର ମାମୁ ମାନେ କେତେଟା? ତିନି ଗୋଟି ମାମୁ ଅଟନ ପରା। ନାଇଁ, ଏ ପରେ ଆମର ମନକେ ନାଇଁ ଗଲା ନା। ମୋର ତିନିଟା ମାମୁ। ଏ ନନି, ହେ କଂସ ଆର୍ ଚନ୍ଦ୍ରସେନାଙ୍କୁ ଛାଡ଼ି କରି କୃଷ୍ଣଙ୍କର ଅରିଜିନାଲ ମାମୁ କିଏ ଯେ କହେବେ ନା ହେଲେ। ହେଟା ତ ତିନିଟା ମାମୁ କହୁଛେ ମୋର, ହେଟା ତିନିଟା ମାମୁ। ଶୁନ, ମୋର ମା ମାନେ କିଏ କିଏ ପହେଲା କରି ଜନ୍ମ ହେଲେ ଯେ, ନାଇଁ କି ନି? ଆଗୋ ପ୍ରଥମରେ ଧୃତ ଦେବା, ପରେ ଶାନ୍ତି ଦେବୀ ଜନ୍ମିଲା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବା ଶ୍ରୀ ଦେବା, ଜନ୍ମିଲା ଦେବ ରକ୍ଷିତା ଗୋ, ଜନ୍ମିଲା ଦେବ ରକ୍ଷିତା। ଆର୍ ସହଦେବା ଦେବକୀଟି ପରା। ଲାଷ୍ଟକେ ମୋର୍ ମା, ମୋର୍ ମା ଦେବକୀ ଲାଷ୍ଟକେ। ଛଟାର୍ ପରେ ମୋର୍ ମା, 7 ନମ୍ବର। ହେଲେ ଆର୍ ଗୁଟେ କଥା ଖିଜା ହବ ଗୋ, ନି କହେ। କହ ନାଇଁ ଯେ। ବସୁଦେବ, ମୋର୍ ବୁଆ ବସୁଦେବ, ହଁ। ଇ ମୋର୍ ଯାହା ନି କହେନି ସାତଟା, ଇ ସାତଟା ମାକେ ମୋର୍ ବୁଆ ବସୁଦେବ ରଖିଛେ। ଦେଖୁଛ, କେଡେ ପରଖୁତିଆଟା ଗୁଟେ, ସାତ ସାତଟା ମା ହେଜି ବିହା ହେଇଛନ୍ ତାକର ବୁଆ। ଛି। ଉଗ୍ରସେନଙ୍କର ସାତଟା ଝିକେ, ହଁ। ବସୁଦେବ ଏକଲା ରଖିଛନ୍। ବାବୁରେ, ହେଲେ ମୋର୍ ବୁଆ ଯଦି ଆଠଟା କି 100ଟା ବି ରଖିଲେ କାଁ ହେଲା? ମା ତ, ସେଥିଲାଗି ମୋର୍ ମାମୁ, ମୋର୍ ମା ମାନେ ସାତଟା। ହଁ। ଆର୍ ଲାଷ୍ଟକେ ମୋର୍ ମା ଦେବକୀ ହେଲା, ଯେ କି ଯେନ୍ ମା ଗର୍ଭରୁ ମୁଇଁ ଜନ୍ମ ହେଲି। ହଁ। ହେଲେ ମୋର୍ ତିନିଟା ମାମୁ କିଏ କିଏ? ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ବାବୁରେ, ହେଲେ ତିନିଟା ମାମୁ ବୋଲୁଥିନି କେନୁ, ଆର୍ ଗୁଟେ ମାମୁକେ ଲୁକେଇଥିନି ମୋର୍ ମାଇ ଘରେ କେନ୍ତା କରବେ ବୋଲି। ହଁ, କେନ୍ତା କରମୁ ବୋଲେ ହେଟା କହବ କି ନାଇଁ ବୋଲେ ଦେଖଉଛୁ ତମକୁ। ଆଗ ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। 4 ନମ୍ବର କିଏ କହ? ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତରେ, ଆର୍ ଦେଖ ଯାଇ ଭାଗବତ। ଭାବି ଭାବି କୁନା ଲେଖେ ପରା, ପଢ଼ି ଭାବି କୁନା ଲେଖେ ପରା ଗୋ ଶୁଣ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ଯେନ୍ତା ପଚରିଥିଲେ, ଆମେ ତ କହିଦେନା। ହେଲା ବୋଲେ କବାଟଟା ଖୋଲ। ନନି ଲୋ। ଏ ଯେ ସତ୍ କରିଥିବେ। କେନ୍ତା କର୍ମା ଲେ ବନି? ଏ।